ମାମୁନ୍ ଉଠିଗଲାନ। ବାଏ ବୋଲ ଦେ, ବାଏ। ଆମେ ଯାଉଛୁଁ ବୋଲ, ଆମେ ଯାଉଛୁଁ। ଏ ବସ୍ ନେ, ବସ୍। ବସ୍। ଢୋଇ ଯିବୁ ନି ହେଲେ, ବସ୍। ठीक है। लाइट। लाइट तो जल नहीं रहा है। यहाँ चार्ज करने का नहीं है ना? होना चाहिए। मुझे नहीं पता था डबल भी होता है। ଆଉ ଇହାଦେ ନିକେ ଇଟା ସେ କ୍ଲିପ୍ କାଢ଼ି ସାରିଲେନ, ଆଉ ସଖାଲୁ ହେଟା ପୁରାପୁରି 45 ମିନିଟ୍ ଲାଗଲା। ସଖାଲୁ ଆମକୁ ରାଏତ୍ ହେଇଗଲା, ଆଉ 2 ଦିନ ହେଲାନ କିଏ କିଛି ଖାଇ ନି ଥାଇ, ସେଥିର୍ ଲାଗି ଇଟା ହେଟା ସିଙ୍ଗଡ଼ା ବରା ସବୁ ଚଟନି ହେଟା ଇମାନେ ଆନିଦେଲେ ଯେ ନିକେ ହେଟା ସମସ୍ତେ ବସିକରି ଖାଉଛନ୍। ଝୁନି ଘରେ ବି ପଲେଇ ଆସଲେ ଆଜି ସଖାଲେ। ଆମେ ତ କାଲି ରାତି ବାହାରି କରି ଆସ୍ଲୁ, ଆଉ ଆଜି ହେଟା ଆଦିଆ ଝୁନି ସମସ୍ତେ ହେଟା ସବୁ ଆସିଛନ୍। ଆଉ ଏଟା ସମସ୍ତେ କିହେ କିଛି ନି ଖାଇଥେ ତାଲି, ସେଥିର୍ ଲାଗି ଇହାଦେ ହେଟା ସମସ୍ତେ ସିଙ୍ଗଡ଼ା ଗୁଟେ ଦୁଇଟା ଲେଖା ହେଟା ଖାଉଛୁଁ। ଆଉ ନିକେ ଆଉ ରିଶାର ହୋସ୍ ନି ଆସ୍ବାର୍ ତାଲି। ଆଉ ସଖାଲୁ କାଣା ଭିଡ଼ିଓ ବନାତି, ଆଉ ସବୁ ଠିକ୍ ଠାକ୍ ସେ ଭଗବାନ ଦୟାରୁ, ମା'ର୍ ଦୟାରୁ ହେଇଗଲା ସବୁ। ସେଥିର୍ଲାଗି ଇହାଦେ ହେଟା ଭିଡ଼ିଓ ଟିକେ ହେଟା ବନଉଛେଁ। ଆଉ ଦେଖୁନ୍, ହେ ରିଶା ବି ଉଠିଗଲାନ, 2 ଘଣ୍ଟାରେ ଏକା ହୋସ୍ ତାହାକେ ଆସିଗଲା। ନାଟକ କରୁଛୁ? ଶୁରୁ ହେଇଗଲା ତୋର ନାଟକ। ହଁ? କେବେ ଉଠବୁ, କେବେ ନି ଉଠବୁ। ଏ ଦେ, ଦେ, ଦେ। ପାଗଲ। ହଁ। ପାଗଲ। ଶଳା, ମୁଇଁ ତ ଅଛେ ପାଗଲ। ଉଠିଛେ ତୋର କହିଛେ। ପାଗଲ ଅଛି। ଇଆଡ଼େ ନାନୀ। भरी पड़ी है मेरे दिमाग में, ଆଉ ଉଠିଛେ, ମୁଁ ସତେ ପାଗଲ ଅଛି। ଆଉ ଦେଖ, ହେନ୍ତା ବି କହୁଛି ତୋର, ଯେଟା ଭୁଲ କଥା କହୁଛି। ପାଗଲ। ଉଠ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର। ଆଉ ଆଜି ସକାଳ ହେ 7 ବାଜିଲାନ। ଆଉ ରିଶା ଏଟା ଶୁଇଛେ। ତ ସାଲାଇନ୍ ନି ବନ୍ଦ ହେବାର୍। କାଲି ପୁରା ସନ୍ଧ୍ୟାରୁ ଇନକେ ଆସ୍ଲା ବେଲୁ ଲାଗିଛେ ଯେ ଲାଗିଛେ, ନି ବନ୍ଦ ହେବାର୍ ପୁରା ଏଟା। ଆଉ ରାତି ଏଟା ପାଲି ଉଲି କରିକି ସବୁ ଶୁଆ ଶୁଇ କଲୁ। ଆଉ ହେ ଅଧା ଟାଇମ୍ ଜୁଗଲା ହେଟା, ଇହାଦେ ଶୁଇଛେ ହେଟା ହେ ଉପରେ। ଆଉ ରାତି ଯାକର୍ ଆମେ କେହି ବି ନି ଶୁଇ ହେଟା। ବେଲେ ଆମେ ନାନୀ ମୁଇଁ କରି ଶୁଇଲୁଁ ଟିକେ ଟିକେ। ରିଶା ଯେନ୍ତା ଶୁଇଗଲା, ତାପରେ ଯେହେତୁ ସାଲାଇନ୍ ଲାଗିଥିଲା, ଆଉ ଏଇଟା ନିକେ ଛୁଆମାନଙ୍କୁ ଟିକେ ମାପି ମାପି କରି ଦଉଥିଲେ, ବେଲେ ନିକେ 1.5 ଘଣ୍ଟାରେ ଥରେ ନର୍ସ ମାନଙ୍କୁ ଡାକବାକେ ପଡୁଥିଲା। ସେଥିର୍ ଲାଗି ନିକେ ହେଟା କଲ୍ୟାଣୀ 2-3 ବଜେ ତକ୍ ଚେତଲା, ତାପରେ ନାନୀ, ତାପରେ ମୁଇଁ ହେନ୍ତା କରିକରି ହେଟା ସବୁ ପାଲି ଉଲି କରି ସବୁ ଚେତଲୁ। ଆଉ ଇହାଦେ ଏଇଟା ନିକେ ନାନୀ ହେଟା ପେପର୍ ପଢୁଛନ୍, ଚାହା ବିସ୍କୁଟ୍ ବି ସକାଲୁ ସକାଲୁ ଆସିକରି ଦେଲେନ, ପେପର୍ ବି ଦେଲେନ। ଆଉ ଏଇଟା ରିଶା ଶୁଇଛେ ତାଲି। ମାମୁନ୍ ଉଠିଗଲାନ, ଧନ ଉଠିଗଲାନ ନା ବେଟା? ଗୁଡ୍ ମର୍ଣ୍ଣିଂ ଟିକେ କହିଦିଅ, ଗୁଡ୍ ମର୍ଣ୍ଣିଂ ଟିକେ କହିଦିଅ। ଗୁଡ୍ ମର୍ଣ୍ଣିଂ ନି କହ। ନି, ନାନୀ କର, ନାନୀ କର ଧନ। ଏ ମାମୁନ୍ ରେ, ବାପା ଡାକୁଛନ୍, ଗୁଡ୍ ମର୍ଣ୍ଣିଂ ଟିକେ କହିଦେ। ଏ ଡାକିଦେ। ବାପା, ଡାକିଦେ ତ। ନି କଥା ହୁଏ ତମର ସାଙ୍ଗେ, କଟି ଦେଇଛି। ହେନ୍ତା ନି କର, ହେନ୍ତା ନି କର। ବାପା ଆସୁନ୍, ବାପା କର ସାଙ୍ଗେ କଟି ଦେଇ, ଡକ୍ଟର ଯାହା କର। ନି କାନ୍ଦ ବେଟା। ନି ଖାଇବୁ। ନି ମେଡିସିନ ଖାଇଛି। ନି କାନ୍ଦ। ଖାଲି ପେଟ ମେଡିସିନ, ଏସିଡ୍ ମେଡିସିନ। ମାମା ରେ। Acid gastric. High, good morning. ଦେଖ ଟିକେ। Good morning. Good morning କରିଦେ। ପାନି ଭରି ଦେଇଛ, ପାନି ଭରି ଦେଇଛ। ଆଚ୍ଛା, ସେଟା ପା କାଦୁଆ ପିଉଛ। ବାନ୍ଧି ଦେଇଛ ବୋଲଛି। ବାନ୍ଧି ଦେଇଛ। ନିକର, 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 ନିକର। ଆଣ୍ଟି ଖୋଲି ଦେବେ। ବହୁତ ହେଇଗଲା। ବହୁତ ହେଇଗଲା ଆମର। ୱାଓ, ନେଲ୍ ପଲିଶ ଆନବୁ ବେଟା? ଡକ୍ଟର ଆବ ନା, ଗୁଡ୍ ମର୍ଣ୍ଣିଂ। ନାଇଁ ଲଗା। ଏଟା ଖୁଲଲେ ନେଲ୍ ପଲିଶ ଲଗାମା। ହଁ? କଣ ଦେବେ? ହଁ, ଦଉଛେ, ଦଉଛେ, ଦଉଛେ। Phone, phone, phone. ତୋର ତ କୁହା ଫୋନ୍ ଆବାର୍ ନି ସେ ନେଟ୍। କୁହା ଫୋନ୍ ନି ବୋଲ। ଏ ମୋର୍ ଥି ଆଉଛେ କାଏଁ ଯେ? क्या फोटो आते? ହାତେ ହେଟା ସାଲାଇନ୍ ଲାଗିଛେ ତ କେତେ ବେଲ୍ ବସିକି ରହେବା ଆଉ ଶୁଇବା ହେଲେ ଛୁଆ ଲୋକଟେ ଆମକୁ ତ ବିରକ୍ତ ଲାଗିଯାଏସି। ବେଲେ ହେଥିର୍ ଲାଗି କାନ୍ଦୁଥିଲା ବୁଲି ଯିମି ବୋଲିକିରି ହେଟା। ତାହାକେ ଆମେ ଭୁର୍ତେ ଭୁର୍ତା କରି ମୋବାଇଲ୍ ଦେଖେଇ ଦେଖେଇ କରି ତାହାକେ ରଖ୍ଲୁଁ। ଆଉ ନିକେ ପୁରା ଦୁଇ ତିନ୍ ଥର୍ ତ ନିକେ, ଦୁଇ ତିନ୍ ଥର୍ କାଏଁ, ଚାର୍ ପାଞ୍ଚ ଥର୍ ପୁରା ବ୍ଲଡ୍ ବାହାରି ଯାଇଛେ। ଆଉ ହେନ୍ତା ପୁରା ଘିଚି ଟାନି ହେଇଯାଏ। ଆଉ ମତେ ପାଇକରା ମତେ ବୁଲା ଖାଲି ସବୁବେଲେ ବୋଲେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଏଇଟା ଅଛୁଁ ଦୁଇ ମା ଝି। ନି କର, ନି କର, ନି କର, ହାତ ନି କର ଧନ। ନାନୀ ଆଉ କଲ୍ୟାଣୀ କରି ଯାଇଛନ୍, ହେଟା ଜଲିଖିଆ ଖାଇ ଯାଇଛନ୍। ଆଉ ରିଶାକେ ତ ପୁରାପୁରି ମନା ଇହାଦେ, ଆଉ କିଛି ବି ନି ଖାଏ। ଆଉ ଆଜ୍ ସନ୍ଧ୍ୟା ତକ୍ ସାଲାଇନ୍ ଲାଗ୍ବା। ଆଉ ଇଏ ଯେ ନିକେ ଖାଇମି ଖାଇମି ହେଇକରି ପୁରା ଅଧା ହେଇଗଲାନ। ଆଲୁ ଦିଅ, ଚେଟ୍ ଦିଅ, ଇଟିଲି ଖାଇମି, ଭାତ ଖାଇମି ବୋଲଛେ ମାମୁନ୍। ଆଉ ଆଜି ସନ୍ଧ୍ୟାରେ ଯାଇକି ତାକେ ଖାନା ମିଲବା। ଆଉ ତାକେ ଦେଖିକିରି ଗୁଲଗୁଲା ଲାଗି ଯାଉଛେ। ଆଉ ଯେନ୍ କଷ୍ଟ ଯେ ନି କହୁନ, କାଲି ତ ଯେନ୍ତା ସିଚୁଏସନ୍ରେ ଥିଲୁ ନିକେ, ମୁଇଁ ଏବେ କହି ବି ନି ପାରେ। ପୁରା ଯେନ୍ତା ଅବସ୍ଥା ଥିଲା ଯେ ନିକେ, ଆରୁ କାଣା ହେବା କାଣା ନି ବୋଲିକି ନିକେ କିଛି ଆର୍ କାମ୍ ନି ଦଉଥେନ। ମୁଡ୍ ପୁରା କାନ୍ଦି କାନ୍ଦି କରି କାଲି ଦିନ ଭର୍ ସମସ୍ତେ ପରଦିନ ରାତିରୁ ନିକେ କିହେ କିଛି ପୁରା ଟୋଟାଲି 2 ଦିନରେ କିହେ ଖାଇନି। କାଲି ତ ଆମେ ସକାଲୁ ପୁରା ରାତ୍ ହେଇଗଲା, ପାଏନ୍ ଟିକେ ବି କିହେ ବି ନି ପିଇ, ପୁରା ଏନ୍ତା ସିଚୁଏସନ୍ ଥିଲା। ପୁରା ଇନୁ ସେନୁ, ଇନୁ ସେନୁ ହେଇକରି ନିକେ କେନ୍ତା କରି ଭାଗ୍ୟ ଭଲ୍ ସେ ଥିଲା ଯେ ନିକେ, ଆଉ ସେ ମା'ର୍ ଆଶୀର୍ବାଦ ଥିଲା ଯେ ପୁରା ସେ ଏଣ୍ଡୋସ୍କୋପିରେ କାଢ଼ି ହେଇଗଲା, ଅପରେସନ୍ ନି ଲାଗ୍ଲା। ଯଦି ଅପରେସନ୍ ହେଇଥିତା ବେଲେ କାଣା ମୁଇଁ କରିଥିତି ଯେ ମୁଇଁ କିଛି ବି ବୁଝି ନି ପାରବା। ଗୁଟେ ଛୋଟ୍ ଭୁଲ୍ ଲାଗି ନିକେ ଆମର୍ ଛୁଆ ବହୁତ କଷ୍ଟ ପାଇଲା। ଓ ମା, ଫୋନ୍ ଦେଖବୁ? ଆଉ ମୁଇଁ ହେଥିର୍ ଲାଗି ଭିଡ଼ିଓ ମାନେ ସବୁ ଠିକ୍ ଠାକ୍ ହେଲା କି ଏଟା ଭିଡ଼ିଓ ବନଉଛେଁ, ଆଉ ତାର୍ ମେମୋରି ରହେବା ବୋଲିକିରି। ଆଉ ବେଲେ ବି ଇହାଦେ ଦେଖୁଛେ ନା ମୋବାଇଲ୍, ସବୁବେଲେ ମୋବାଇଲ୍ ଦେଖୁଛେ। ବେଲେ କାହାକେ ଯେ ଫୋନ୍ ଆଇଲେ ବି ଫୋନ୍ କାଟି ଦଉଛେ, ଆଉ ମେସେଜଟେ ବି କାହାକେ କରି ନି ଦେବାର୍। ହେଥିର୍ ଲାଗି ମୋବାଇଲ୍ ଦିନ ରାତ୍ ଦେଖିକରି ଭୁର୍ତେଇ କରି ରଖିଛେ। ଇଟା ହାତ୍କେ ହଲେଇ ହୁଲା ବି ଦଉଛେ କି ନି। ଓ ମା, ମାନେ ଆଉ ଇହାଦେ ଆସିକି ଏଇଟା ସଫା ସଫି ସବୁ କରି ସାରିଲେନ ସବୁ ରୁମ୍। ଆଉ ବହୁତ ବଢ଼ିଆ ରୁମ୍ ଅଛେ ଏଇଟା, ଟିଭି, ଏସି ସବୁ ଲାଗିଛେ। ଆଉ ଇଆଡ଼େ ଏଇଟା ବାଥରୁମ୍ ଅଛେ। ଏଟା ଦୁଇ ରିସା ଶୋଇଛେ, ଶୋଇଛେ, କାଣା ଉତ୍ପାତ ହଉଛେ ଚଣ୍ଡୀ। ଓ ମା, ହର୍ନ ମାଗୁଛେ, ମୁଇଁ ହର୍ନ ଦେଇଦେସି। ଆଉ ହେଟା କଲ୍ୟାଣୀ ଘରେ ଯାଇଛନ୍ ନି ଆବାର୍ ତାଲି। ଓ ଧନ, ନାଇଁ ହେନ୍ତା କର୍ ବେଟା। ଇଆଡ଼େ ଦେଖ, ଇଆଡ଼େ ଦେଖ, ହାଇ କରିଦେ। ହାଇ କରିଦେ ଧନ। ହାଇ କରିଦେ। ସ୍ମାଇଲ୍ କରିଦିଅ ଟିକେ, ସ୍ମାଇଲ୍ ଟିକେ କରିଦିଅ। ଥମ୍ସ ଅପ୍ ଟିକେ କରିଦିଅ। ଥମ୍ସ ଅପ୍ ଟିକେ କରିଦିଅ। ଆଉ ଏଇଟା ଭୁର୍ତେ ଭୁର୍ତା କରି ଏଇଟା ଫୋନ୍ ଦେଇଛେ, ଏଇଟା ଖେଲୁଛେ। ରଖିଦେ ମା, ଦିଦି ମାନେ ଆସିଲେ ଗାଲି ଦେବେ ଧନ। ରିସା ଶୁଇ ପଡ଼ିଛେ, ନାନୀ ଅଛନ୍ ସେନେ, ଆଉ କଲ୍ୟାଣୀ ଆଉ ମୁଇଁ ଇନକେ ଆସିଛୁଁ। ଇନେ ଇଟା ଓଟି ଅଛେ, ଆଉ ଇନେ ଏକା କାଲି ଏଣ୍ଡୋସ୍କୋପିରେ କଢ଼ା ହେଲା ରିସାର କ୍ଲିପ୍। ଆଉ ଦେଖୁନ୍, କିଏ ବ୍ରସ୍ ଗେଲି ଦେଇଥିଲା, କିଏ କଏନ୍, କିଏ ଦାଁତ୍, ମାଛ୍ କଣ୍ଟା, ସୁଜି, ଆଉ କ୍ଲିପ୍, କେତେ not bolt ମାନେ ବି ସବୁ ଗିଲି ଦେଇଥିଲେ। ଯେତେ ବି ଇଟା ଏଣ୍ଡୋସ୍କୋପିରେ ବାହାର୍ କରିଛନ୍, ସବୁ ହେଟା ଗୁଟେ ବୋର୍ଡ଼ କରିକି ନିକେ ସବୁ ରଖିଛନ୍। ଆଉ ଇନେ ଏକା କାଲି ଆମର୍ ଯେନ୍ତା ଦିନ୍ କଟିଛେ, ହେ ଭଗବାନ୍, କେନ୍ ଶତ୍ରୁକେ ବି ଏନ୍ତା ଦିନ୍ ଭଗବାନ୍ ନାଇଁ ଦେଖାବୁ ବଲିଆ ଲାଗ୍ସି। ଆଉ ଇଟା 5 ବଜେ ହେଦିନେ କେହି ବି ନି ଥାଇ, ବୋଇଲେ ପ୍ରାୟ ଲୋକ୍ ପଲେଇ ଯାଇଥିଲେ ନ। ଆଉ ମୋର୍ ତ କାନ୍ଦି କାନ୍ଦିକରି ଅବସ୍ଥା ଇନେ ପୁରା ଖରାପ୍ ହେଇଯାଇଥିଲା ନ। ଆଉ ନିକେ ହେଟା ମାନେ ସବୁ ଓହ୍ଲେଇଛନ୍। ଆଉ ଇଟା ଫେର୍ ଇଟାକେ ଭୁର୍ତା ଭୁର୍ତି କରିକି ରଖୁଛୁ, ଯେହେତୁ ସାଲାଇନ୍ ଲାଗିଛେ, ବେଲେ ଉଠିକିରି ଖାଲି ଠିଆ ଉଠି ଦଉଛେ ଆଉ ବୁଲେଇ ନିଅ ବୋଲିକିରି ଖାଲି କହୁଛେ। ସେଥିର୍ଲାଗି ତାହାକେ ବୁଝେଇ ସୁଝେଇ କରି ରଖୁଛୁ, ମୋବାଇଲ୍ ଦେଖେଇ ଦୁଖା କରି। ଆଉ ଇହାଦେ ଇଆଡ଼େ କଲ୍ୟାଣୀ ଇଟା ଶୁଇଛେ ଦେଖୁନ୍, ଦୁଇପହର୍ ଟାଇମ୍ ଇଟା। ମାଟା ଉଡ଼ି ଦେଇଛି ନା? ଭାଇ କହିଦେ। କମି, କମି। ବାପା ନାଇଁ। ଆଣ୍ଟି ଉଡ଼ି ଦେଇଛି ଆମରଟା। ଆରେ, ରେସଟେ ଦେଇଦେମା ତ ପଛାଡ଼େ। ଏ ମା ରେ, ଏ ମା, ଏ, ଆଣ୍ଟିକେ ଦେମା ଏଟା। ତୁଇ ଖାଇ ନି ପାରୁ, ମା ଦେମା, କଲେ। ଚୁପ୍, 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 ଚୁପ୍। ନେ ଗୋ। ଏ ମା, ଏଟା କେନ୍ତା ନିଡିଲ୍ ଲାଗିଛେ, ଦେଖିଛୁ? ହେଟା ସାଇଡ୍‌ରେ ଗୁଟେ ହେଟା ଇଞ୍ଜେକ୍ସନ୍‌ଟେ ଅଛେ ନିକେ, ହେଟାକେ ଦିଅ ବୋଲୁଥିଲା ନାନୀକେ ହେଟା, ଆର୍ ଖେଲମି ବୋଲିକିରି, ଯେ ହେଟା ମୋର୍ ନାନୀ ହେଟା ରଖି ଦଉଥିଲେ ଯେ ହେଟା କାନ୍ଦୁଥିଲା। ତାପରେ ଇଟା ଦେଖୁନ୍, ଇଟା ସନ୍ଧ୍ୟାର ଭିଡିଓ, ଯେତେବେଲେ ସାଲାଇନ୍ ଖୁଲଲେ ଆଉ ଫାର୍ଷ୍ଟ ନିକେ ଲିକ୍ୱିଡ ଡାଏଟ୍ ଦିଅ ବୋଲିକିରି କହିଲେ ବେଲେ କେତେ ଖୁସ୍ ହେଇଗଲା, ପଇଡ଼ ପାଣି ପିଉଛେ। ତାପରେ ହେଟା ବିସ୍କୁଟ୍ ବେଲେ ବିସ୍କୁଟ୍ ତ ନି ଦିଆ ହୁଏ, ଗ୍ଲୁକୋଜ୍ ଯେନ୍ଟା ORSର ଯେନ୍ ଏବେ ଆସୁଛେ, ସେଟା, ପଇଡ଼ ପାଣି, ଜୁସ୍ ଅନା ହେଇଛେ, ସେଟା ଦେଖିକି ପୁରା ଖୁସ୍ ହେଇଗଲା। ଆଉ ସାଲାଇନ୍ ଖୁଲି ବି ଦେଲେନ। ତାପରେ ଇହାଦେ ଖାନା ପିନା ଷ୍ଟାର୍ଟ କରବା। ଖାନା ପିନା ବେଲେ ଆଜି ଇଟା ଲିକ୍ୱିଡ ଡାଏଟ୍ ଦେବେ, ଆଉ କାଲି ଯାଇକିରି ନର୍ମାଲ ଖାନା ଖାଇବା। हाँ, ये स्माइल है। जन्नत, ऐसे करना। जन्नत, ବାଲ୍ ପଲେଇଗଲା, ହେଟା କହୁଛେ। ଇଆଡ଼େ ଦେଖ, ବାବା ନିକେ ଦେଖ, ବାବା ନିକେ ଦେଖ, ସ୍ମାଇଲ୍ କରିଦେ, ସ୍ମାଇଲ୍ କରିଦିଅ। वाओ, कितना क्यूट स्माइल दिया। ପି ଦେ, ପି ଦେ, ପି ଦେ। ପି। ପି ନା, ମୁଡ଼ି ଦେ। ମୁଡ଼ି ଦେଲେ ନିଜେ, ମୁଡ଼ି ଦେଲେ ବନ୍ଦ ହେଇଗଲା। ବନ୍ଦ ହେଇଯିବା ଯେଟା। ଫୁକି ଦେ ତ। ଆଉ ଇଟା ନିକେ ନାନୀ ଇଟା ରିଶାକେ ବୁଲଉଛନ୍, ବେଲେ ଯେତେବେଲେ ସାଲାଇନ୍ ଖୁଲା ହେଲା ନିକେ, ତାପରେ ଏତକ ଆରାମସେ ଟିକେ ଟିକେ ବୁଲୁଛେ। ବେଲେ ଏଟା ବୁଲୁଥିଲେ ଦୁଇ ଜଣ ଯେ ମୁଇଁ ବି ଇଟା ଆସ୍ଲି। ଆଉ ଦେଖୁନ୍ କେଡ଼େ ବଡ଼ ହସ୍ପିଟାଲ ଏଟା, ଏଟା ଭୁବନେଶ୍ୱରର ସମ୍ ହସ୍ପିଟାଲ। ତ ଇନେ ସବୁ ଏଟା ସବୁ କରାହେଲା। ଆଉ ଇହାଦେ ଏଇଟା ଆମେ ଖାଇ ଯିମୁ। କଲ୍ୟାଣୀ ଆଉ ମୁଇଁ କରି ଯିମୁ ଇହାଦେ ଫାଷ୍ଟ, ତାପରେ ନାନୀ ଲାଗି ଆନିଦେମୁ। ଆଉ ହେଟା ଇଶାର ବାପା ସମସ୍ତେ, ସେ ଦାଦା ଆଉ ସମସ୍ତେ ଅଛନ୍। ବେଲେ ସେଥିର୍ଲାଗି ଏଇଟା ଦେଖୁନ୍, ଏଇଟା ଯାଉଛୁଁ ଖାଇ। ତାପରେ ବର୍ଷା ବି ଆଜି ହେଇଛେ ଇଆଡ଼େ, ଟିକେ ଟିକେ ବର୍ଷା, ଆଉ ପୁରା ଥଣ୍ଡା ଲାଗୁଛେ ବାହାରେ। ଏଇଟା ମୁଇଁ ତ 2 ଦିନ ପରେ ହେଇକରି ଏଇଟା ବାହାରଲି ଇହାଦେ ସନ୍ଧ୍ୟାରେ, ଆଉ ହେଲେ ନିକେ ବାହାରର ମୁହଁ ବି ନି ଦେଖୁଥାଇ। ବେଲେ ଏଇଟା ଚାଲ୍ ଟିକେ ଭଲ୍ ଲାଗ୍ବା ବୋଲିକରି ଏଇଟା ବୁଲି ବୁଲା କରି ଆସ୍ମା ବଏଲା କଲ୍ୟାଣୀ। ତ ଏଇଟା ଆମେ ଆସି ବି ଗଲୁନ। ତ ଆମେ ଯେନ୍ ଯାଇଥିଲୁ ନିକେ ଖାଇବାର୍ ଲାଗି, ଆଉ ହେନେ ନି ଖାଇନ, ଧରିକିରି ପଲେଇ ଆସ୍ଲୁ ନାନ୍ ଆଉ ଚିକେନ୍। ବେଲେ ନିକେ ଏଇଟା ତିନି ଲୋକର୍ ଲାଗି। ଆଉ ଇହାଦେ ଇଟା ଖାନା ପିନା ଚାଲିଛେ। ଫେର୍ ଏଇଟା ନର୍ସ ମଝିରେ ମଝିରେ ଆସୁଛନ୍ ଆଉ ଚେକ୍ ଚାକ୍ କରି। ଆଉ ଆଜି ନିକେ ଆଉ ରାତିରେ ବି ଡ୍ରିପ୍ ଦେବାର୍ ଥିଲା ଯେ ଆମେ ମନା କରିଦେଲୁ, ଆଉ ନାଇଁ ଦିଅନ, ଜୁସ୍ ଜୁସା ଆମେ ରାତି ଯାକର ପିଆମୁ ନ ପଛକର ବୋଲିକିରି। ଆଉ ଯଦି ବି କିଛି ସାଲାଇନ୍ ଦିଆ ହେଇଥିତା ବେଲେ ଟୋଟାଲି ନି ଶୁଇଥିତା, ଆଉ ଟିକେ କାନ୍ଦିଥିତା। ବେଲେ ଆମେ ରିକ୍ୱେଷ୍ଟ କଲୁ ନର୍ସକେ ହେଟା, ବେଲେ ସେ ହେଟା କହୁଥିଲେ ଡକ୍ଟର କହିଛନ୍ ଆଉ ସକାଲ ତକ୍ ସାଲାଇନ୍ ଚାଲବା ବୋଲିକିରି। ବାକି ଆମେ ମନା କଲା କି ଡକ୍ଟରକେ ଫେର୍ ଫୋନ୍ କଲେ, ଆଉ ସେ ସିଆଡ଼ୁ ମନା କଲେ, ଆଉ ହଁ ହଁ ବୋଲିକିରି କହେଲେ। ଆଉ ଆମେ ରାତିରେ ହେଟା ଉଠେଇ ଉଠେଇ କରି ଜୁସ୍ ଦଉଥିଲୁ ନାନୀ ଆଉ ମୁଇଁ, ଆଉ ପାଏନ୍ ଟିକେ ଟିକେ ପିଉଥିଲୁ। ଆଉ ଯେହେତୁ ଡକ୍ଟର କହିଥିଲେ ତଣ୍ଟି ଟୁଣ୍ଟା ଶୁଖିଯିବା ଛୁଆ ଲୋକ୍ ବୋଲିକିରି। ଆଉ ଇହାଦେ ଏଇଟା ଦେଖୁନ୍, ଆମର୍ ଖାନା ପିନା ଚାଲିଛେ, ଆଉ ସବୁ କାମ୍ ଭଲ୍ ଭଲ୍ ସେ ହେଇଗଲା ବୋଲିକିରି ଏବେ ଟିକେ ଶାନ୍ତି ଲାଗୁଛେ। ଆଉ ସେଥିର୍ଲାଗି ବୋଲିକିରି ଏଇଟା ଭିଡ଼ିଓ ବନାଲି। ରିଶା ଶୁଇଲାନ ହେଟା, ଆଉ ଡିଟେଲ୍ ଭିଡ଼ିଓ ମୁଇଁ ଆପଣମାନଙ୍କୁ କହେମି କାଣା ହେଇଥିଲା କାଣା ନାଇଁ, ସବୁ ସିଚୁଏସନ୍ କେନ୍ତା କରି ଆମେ ସବୁ କାଣା କଲୁ। ତ ଆପଣମାନେ ବି ଜାନିଥିବାର କଥା, ଛୋଟ୍ ଛୁଆ ବହୁତ ରିସ୍କ। ତ ଚାଲୁନ୍ ଫିର୍, ବାଏ ବାଏ, ଗୁଡ୍ ନାଇଟ୍।